ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓ, ସମସ୍ତଙ୍କେ ୱେଲକମ୍। ମୋର୍ କାନଟା ଦେଖ କେନ୍ତା ହେଇଛି, ପୁରା ରିଅଲ୍ ଚେରି ବାଗି ନାଇଁ ଦିଶୁଛେ? ଗୁଟେ ଖାଇ ପକା। ହଁ, ଖାଇବାର ପିଇବାର ଉପରେ ମୋର୍ ପୁରା ମାନେ ଫୁଲ୍ ଫୋକସ୍ ଥିସି। ତ ମୁନା ଝୁଲା ଦେଖିକରି ଆପଣମାନେ ଜାନି ପାରୁଥିବେ ଯେ ଆମେ ଯାଉଛୁଁ ବଜାର। ତ ବଜାର କାଁ କାଣା ଶସ୍ତା ହେଇଥିବା କି ମୁଇଁ ଭେଜା ଭୁଜି 2-4-5 କେଜି ଆନି ପକାମି, ଆର୍ ଶଙ୍କୁଆ ମାଛ୍ ପାଏ ବାଗି ଆନି ପକାମି, ଶଙ୍କୁଆ ମାଛ୍ ଗୁଟେ ଗୁଟେ, ଆର୍ ଭେଜା ଟିକେ ଟିକେ ଚଟନି ବନେଇ କରି ବସ୍ ହେଇଟା କରମି। ଆର୍ ଆଲୁକେ ଜାନମି, ଦିନକା ଗୁଟେ ଗୁଟେ ଆଲୁ ଦୁଇଟାକେ ଫାଲେ ଫାଲେ ଭାଜି ଦେମି। ଆଲୁ ଭଜା ଟିକେ, ପାତଲଘଣ୍ଟା ଖଟା ଟିକେ, ଆଲୁ ଭଜା ଟିକେ, ପାତଲଘଣ୍ଟା ଖଟା ଟିକେ, ତା ଛଡ଼ା ମୁଇଁ କିଛି ନାଇଁ କରେ ଆରୁ। ତ ଚାଲନ୍ ଫିର୍ ବଜାର ବୁଲାବୁଲି କରି ଯିମା। ଆରୁ ଆପଣମାନେ ଆମର ଭିଡ଼ିଓକେ ଯଦି ଦେଖିବେ, ଯଦି ଭଲ୍ ଲାଗ୍ସି ଗୁଟେ ଲାଇକ୍ ଜରୁର ସେ କରିବେ, ଆର୍ ସବୁବେଲେ ଖୁସ୍ ରହିବେ, ଲୋକର ଖୁସି ଦେଖିକରି କେତେବେଲେ ବି ନାଇଁ ଚଲବେ। ଆଜିର ଛୋଟିଆଟା ଟିପ୍ସ, କାରଣ ମୁଇଁ କିନି ଫ୍ରିରେ ସବକେ ଆଡଭାଇସ୍ ଦେଇଦି ବୋଲସି। ଆର୍ ସେ ଜିନିଷଟା କିନି ଲୋକମାନକେ ଟିକେ ଜଲସି, ତ ଜଲଲେ ବାଲା ଜଲୁ। ଆମର କେଁ ବୁଆର ଯାଉଛି ଯେ। ବାଃ, ସୁନ୍ଦରୀଟା ଦିଶୁଛେ ବାଗି ଲାଗୁଛି କା ମୁଇଁ ଫିଲ୍ଟର ଲଗେଇ କରି। ଆଘେ କିନି ମୁଇଁ ବଜାର ବେଲେ କେବେ ନି ଯାଉଥିଲି, ହେତ୍କି ଦୂର୍କେ କିଏ ଚାଲି ଯିବା ଆର୍ କିଏ ଚାଲି ଆସବା ରେ ବୁଆ, ମୁଇଁ ଚାଲି ନାଇଁ ପାରେ ବୋଲିକରି। ଲେକିନ୍ ଏବେ କିନି ବୁଲାବୁଲି ଉପରେ ପୁରା ଫୁଲ୍ ଫୋକସ୍। ଆରୁ ଚାଲ ଫେର୍ ମନ୍ କଲେ ବଜାର ଚାଲ, ଜାନିଛ। ମୁଇଁ ନାଇଁ ଯାଏଁ ବୋଲିଥିନି ସକାଲୁ, ଲେକିନ୍ ଫେର୍ କିନି ଭାବଲି ଯେ କିନି ନାଇଁ ଯାଏସି, ହେଲେ କାଁ କାଣା ଶସ୍ତା ହେଇଥିଲେ 2-4 କେଜି ଆନି ପକାମି ବୋଲିକରି। ତ ଚାଲି ଚାଲି ଯିବାକେ ପଡ଼ସି, ବହୁତ ଦୁରିଆ ଅଛି ବୋଲ ତ, ପାଖେ ପାଖେ ନାଇଁ ଏ। ତାପରେ ଦେଖୁ ଦେଖୁ ଆମେ ପହଞ୍ଚି ଗନୁ। ପୁରା ଅଧା ଘଣ୍ଟା ଉପରେ ଚାଲିଥିମୁ ଆମେ, 1 ଘଣ୍ଟା ପାଖାପାଖି ତ ଚାଲି ହିଁ ଥିମୁ। ତାରପରେ ଆମେ ପହଞ୍ଚିଲୁ। ଯେନ୍ତା ବଜାର ଭିତରକେ ଏଣ୍ଟ୍ରି କରବ କିନି, ପହେଲା ତ ଗାଡ଼ି ମଟର ରଖା ହେଇଥିବା ଦେଖବ, ତାପରେ ଖୁରିଗିନା ସେକ୍ସନ୍ ବୋଲ ତ ଖୁରିଗିନା ମାନେ ଥିସି, ତାପରେ ଯାହା ଯାହା ଭିତରକେ ଯାଉଥିବ ତାହା ତାହା ଦେଖତେ ଯାଉଥିବ। ତ ଯେତେ ହେବା ଆରୁ ତ ସବୁଆଡ଼େ ପହେଲା ତ ବୁଲମୁ, ତାପରେ କେନ୍ ନିକେ କାଣା ଶସ୍ତା ହେଇଛେ ଦେଖମୁ, ତାରପରେ ଯାଇକରି ଘିନମୁ। ଆଗେ ଦେବ୍ ବଜାର ବେଲେ କାଁ କରବେ ଜାନିଛ? ଯଦି ଧର ବଜାରରେ କିନି 10 ଟଙ୍କା ହେଇଛେ ପାତଲଘଣ୍ଟା ବେଲେ କିନି 15 ଟଙ୍କା ଦେଇକରି ଆନବେ। ଆର୍ ଇ ବଜାରରେ କିନି ଶସ୍ତା ହେଲା ପାତଲଘଣ୍ଟା, ଆରୁ କିଛି ନାଇଁ ସେ। ତାପରେ ଯେତେ ଯେତେ ଭିତରକେ ଯାଉଥିବ ଆର୍ ଗୁଟେ ଗୁଟେ ଜିନିଷ୍ ଦେଖତେ ଯେ ପାଉଥିବ ଜାନିଛ। ତାପରେ ଯାହା ଯାହା ଆପଣମାନକେ ଘିନବାର ଅଛେ ତ ଘିନବ। ଆରୁ ଆମେ ବସ୍ ଖାଲି ବୁଲି ଆଇଛୁଁ, ମୁଇଁ ତ କିଛି ବି ନାଇଁ ଘିନେ ବଲ ତ। ମୁଇଁ ଟଙ୍କା 200 ଧରିକରି ଆଇଛେଁ, 200 ଟଙ୍କାରେ ଆଜକାଲ୍ କାଣା ମିଲୁଛେ କହ? ତ ଆମେ ତ କିଛି ବି ନା, ମୁଇଁ କିଛି ନାଇଁ ଘିନେ, ମୁଇଁ ମୋର୍ କଥା କହୁଛେଁ, ମୁଇଁ କିଛି ବି ନାଇଁ ଘିନେ। ଘିନବାର୍ ତ ବହୁତ କିଛି ଥିଲା, ଲେକିନ୍ ଇଥର କିନି ମୋର୍ ଯେନ୍ ପଇସା ପତର୍ ଥିଲା ସବୁ ଖର୍ଚ୍ଚା ହେଇ ସାରିଛେ। ଆରୁ ଦେବ୍ ବି ନାଇଁ ପଠାବାର୍ ତାଲି। ମତେ ପଚରାସନ୍ ଯେ 10 ତାରିଖ ତାକର୍ ପଇସା ହେଲା ନା ବଲ ତ, ଲେକିନ୍ ସେ ପଠାବାର୍ ନାଇଁ ତାଲି। ଫୋନ୍ ପେ କରବାକେ କିନି 1 ସେକେଣ୍ଡ ଲାଗ୍ସି, ଲେକିନ୍ ଇ ଲୋକଟା ମୋର୍ ଆକାଉଣ୍ଟ ହେଲେ ଦେଇଦେତେ ବେଲେ ମୋର୍ ତେ ହେଲେ ପଡ଼ତା ବୋଲସି, ଲେକିନ୍ କାଁ କରବ କହ, ମୋର୍ ଖର୍ଚ୍ଚା ହେଇ ସାରିଛେ। ଖର୍ଚ୍ଚା କେନ୍ତି ହେଇଛେ ସେ ଜିନିଷଟା ମୁଇଁ ନାଇଁ କହେନା। ତ ଭିଡ଼ିଓ ମୋର୍ ସବୁ ଦେଖସନ୍ ହେଥିର୍ ଲାଗି। ତାପରେ କିନି ଇନ ଗଲା ବେଲକେ ତ ହେତେ ଭିଡ଼ ନାଇଁ ଥନ୍, ଇଟା ବଜାର ବସବାର୍ ଟାଇମ୍ ଏ କିନି ହେଥିର୍ ଲାଗି। ଲେକିନ୍ ଆସ୍ଲା ବେଲକେ କିନି ବହୁତ ଭିଡ଼ ଥିସନ୍, ଆରୁ ସବୁ ଜିନିଷ୍ ଦେଖବ ଖାଲି, ଘିନବାର୍ ହେସିୟତ୍ ନାଇଁ। ଆରେ ବୁଆ, ଏତ୍କି ରେଟ୍ ଥିଲା ଯେ କାଣା କହେବ। ତାର୍ ବୁଲେ ମାଂସ କେଜି ଆନିକରି ଖାଇ ପକାମି ବଲବ ଜାନିଛ, ପୁରା ହେନ୍ତା। ତ ପତର୍ କୋବି ତ ଘରେ ଅଛେ, ଫୁଲ୍ କୋବି ତ ଘରେ ଅଛେ, ଡାଲ୍ ଶାଗ୍ ତ କାଲି ରାନ୍ଧିଥିନି, ଫେର୍ ଦୁରା ଅଛେ ବି। ତ କେତେ ହେଲେ ଡାଲ୍ ଶାଗ୍ ଖାଏବ କହ? ତ ହେଥିର୍ ଲାଗି କିନି ମୁଇଁ ଡାଲ୍ ଶାଗ୍ ବି ଇଗ୍ନୋର ମାରିଦେନି। ତାପରେ କିନି ଆମେ ପହେଲା ପଇସା ଉଠାବାର୍ ଲାଗି ଗନୁ, ଆରୁ ପଇସା ଉଠାଲେ ଯାଇକରି ଜାଣା ବି ଘିନମୁ କିନି, ହେଥିର୍ ଲାଗି। ତ ଇଟା ଆମେ ଯାଇଥିନୁ କିନି ମୋର୍ ମଝିଆ ଜେଠେନ୍, ମୋର୍ ଜେଠେନ୍, ତାପରେ ଆମର୍ ନନୀ, ନନୀର୍ ବାପା, ଆରୁ ତାପରେ ହେ ଘର୍ ଗୁଟେ, ମାନେ ଏନ୍ତା ଯାଇଥିନୁ ବଲ ତ, ବେଇ ବୋଲସୁଁ। ତ ନନୀ ମାନେ ତ ତାକର୍ ସପିଂ କରିଗଲେ ଅଲଗା ବାଟେ, ଆମେ ଫେର୍ ଅଲଗା ବାଟେ ଗନୁ ବଲ ତ। କାରଣ ଆମେ ତୁନ୍ ଶାଗ୍ ଘିନବାର୍ ଲୋକ୍, ସେମାନେ ଜିନିଷ୍ ପତର୍ ଘିନବାର୍ ଲୋକ୍। ଆରୁ ତ ବଜାର୍କେ ବଜାର୍, ସେ ନନୀ ଘର୍ ବଜାର୍ କରା ଦେଖିକରି ନା ମୁଇଁ ଭାବୁଛେଁ ଯେ ଆମର୍ ଦିନେ ଆମେ କେତେ ଦିନ୍ କରି ବଜାର୍ କର୍ମୁ ରେ ବୋଲିକରି। ସତ୍ କହେବାର୍ ଗଲେ କିନି ଆମର୍ ବିହା ଦିନେ କିନି ଆମେ 2 ଦିନ୍ ବସ୍ ଖାଲି ମାର୍କେଟିଂ କରିଥିନୁ। ବେଲେ ଦେଖ, ଗୁଟେ ଦିନ୍ କିନି ଯାଇଥିନୁ ଯେ ପୁରା ଯେତେ ସବୁ ସାମାନ୍ ନେଇକେ ସବୁ ଆନି ପକେଇଥିନୁ, ଆର୍ ଗୁଟେ ଦିନ୍ କିନି ଘରେ ନା ସେଟା ବି କପଡ଼ା ଲତା ଘିନି ପକେଇଥିନୁ। 2 ଦିନରେ କିନି ଆମର୍ ସବୁ କବାର୍ ସରି ଯାଇଥିଲା। ତ ହେନ୍ତା ଭାବୁଛେଁ ମୁଇଁ। ଆରୁ ସେ ନନୀ ମାନକର୍ ଦିନେ ଯଦି ଏତ୍କି ମାର୍କେଟିଂ କରବାର୍ ପଡୁଛେ, ଆମର୍ ଦିନେ କେତକର୍ କରବାକେ ପଡ଼ବା ବୋଲିକରି। ତ ଇନ ଆମେ କିନି କାଣା କାଣା ଟିକେ ଏନ୍ତା ଘିନିଥିନୁ। ଦାଏଲ୍ କେଜି କିନି 90, 1.5 କେଜି କି 90, ଦୁକାନ୍କେ ଯଦି, ଘରକେ ଯଦି ଆନଲେ କିନି 100 ଟଙ୍କା ନେସନ୍। ତାପରେ ପାତଲଘଣ୍ଟା କିନି 10 ଟଙ୍କା କେଜି, 10 ଟଙ୍କା କେଜି, ଆର୍ ସାଇଡ୍ ବାଲା କିନି 15 ଟଙ୍କା ବିକୁଥିଲା, ଜାନିଛ। କାଏଁ ଯେ 10 ଟଙ୍କା ବାଲା ତି ନାଇଁ ଘିନବ? ତାପରେ ଫେର୍ ଟିକେ ଦୂର୍ ଗଲା କିନି ଦେଶୀ ଭେଜା 10 ଟଙ୍କା, ଦେଶୀ ଭେଜା 10 ଟଙ୍କା ବୋଲୁଥିଲେ, ତ ଦେଶୀ ଭେଜା ଘିନିଥିତୁ ରେ ବେନୁ। ତାପରେ ସେମି ବାଛମୁ ବେନୁ ଯେ ସେମି କିନି ପୁରା କଇଁସି କଇଁସି ଥିଲା, ଆରୁ କଇଁସିଟା ଭଲ୍ ନାଇଁ ଲାଗେ। ତାପରେ ମୁଇଁ ଆସିଥିନି ଦାଏଲ୍ ଘିନବାର୍ ଲାଗି, ଆର୍ ଇନ କିନି ସବୁ ପ୍ରକାରର ଥିଲା। ମୁଇଁ ଦେଖିକରି କାବା, ନାକ୍ ଚନାରୁ ନେଇକରି, କାବୁଲି ଚନାରୁ ନେଇକରି କିନି ରାଜମା ତକ୍ ନେଇକରି ସବୁ ଥିଲା। ତାପରେ ଆମେ ଫେନ୍ସି ଷ୍ଟୋର୍ ଆସ୍ଲୁ, ଅଂଶିକାର ଲାଗି ଚୁଡ଼ି ଦୁଇଟା ନି ଦେବାର୍ ଥିଲା ମତେ, ତ ହେଥିର୍ ଲାଗି ମୁଇଁ ଫେନ୍ସି ଷ୍ଟୋର୍, ମାନେ ଫେନ୍ସି ସାମାନ୍ ଯେନ ଥିଲା ସେନ ଆସ୍ନି। ଆରୁ ମୁଇଁ ଚୁଡ଼ି ମାନେ ବି ଦେଖୁଥିଲି, ଲେକିନ୍ ଦେଖିଲେ କାଁ କରବ, ମତେ ନେବାର୍ ବିଲକୁଲ୍ ଇଚ୍ଛା ନାଇଁ ନା। ଆରୁ ଗୁଟେ ଲୋକ୍ କିନି, ମୁଇଁ ଏକ୍ଚୁଆଲି ଭିଡ଼ିଓ ବନାସି ବୋଲିକରି ମାନେ ସଜେ ବଜେ ହେସି, ନାହେଲେ ତ ନାଇଁ ବି ହେତି। ଲୋକ୍ ଦେଖସନ୍ ଗା ଭିଡ଼ିଓ ଫିଡ଼ିଓରେ, ଆରୁ ଯେନ୍ ଯତନ୍ ପତନ୍ ହେଇକରି ନାଇଁ ରହେଲେ ସେ ଲୋକ୍କେ ଲୋକ୍ ବି ନାଇଁ ଦେଖନ୍, ନାଇଁ କେଁ, ହେନ୍ତା ଭାବିକରି ବଲ ତ। ତ ତାପରେ କିନି ମତେ ଟିକେ ଏବେ ହେତେ ଖାସ୍ ଇଚ୍ଛା ବି ନାଇଁ ଲାଗବାର୍ ନା। ତାପରେ ଘରକେ ଆମେ ପଲେଇ ଆସ୍ନୁ। ଅଥା ଲାଗିଗଲା ବୁଆ। କେନ୍ତା ନି କେନ୍ତା ଲାଗିଗଲା ଏ ମା। ଭଲ୍ କଲି ନେ ଉଜାଲେ ତ ଛିଙ୍ଗଲା ନାଇଁ ଦିଆଁ। ନର୍ଦରେ କାଣା ଦିଛନ୍ ଯେ, ଜଲଦି ଯା। ଅଂଶୀ କିନି ଦେଇଥିଲା ମତେ 100 ଟଙ୍କା, ତ ତାର୍ ଲାଗି କିନି ଚୁଡ଼ି ଦୁଇ ସାର୍ ଆନିଦେନି। ଆରୁ ତାପରେ କିନି ଇଟା କେତେ ଖୁସ୍, ସେ ଛୋଟିଆ ଛୋଟିଆ ଜିନିଷ୍ରେ ଖୁସ୍ ହେଇଯାଏସି। ତାପରେ କିନି ବିରି ବଡ଼ା ଆନିଦେଇଥିଲି, ତ ତିନ୍ ଲୋକର୍ ଲାଗି ଆନିଥିନି ବୋଲେ ତ ମୋର୍ ଲାଗି ବି ଆନିଥିନି। ମୁଇଁ ଏକ୍ଚୁଆଲି ବହୁତ ଦିନ ହେଲା ବେଲେ ଏନ୍ତା ଛଣାପଣା ଜିନିଷ୍ ବହୁତ ସାରା ମୁଇଁ ନାଇଁ, ମାନେ ବହୁତ ଇଗ୍ନୋର କରସି। ଆରୁ ମତେ ଜଣେ କହୁଥିଲେ ଯେ ଦିଦି, ମିଠା ଜିନିଷ୍ ବେଶୀ ନାଇଁ ଖ, ଦାଁତ୍ ଦୁଖବା ବୋଲିକରି। ତ ବନାସି ସତ୍ କଥା, ଲେକିନ୍ ମୁଇଁ ହେତେ ନାଇଁ ଖାଏଁ ବଲ ତ, ହେତେ ନାଇଁ ଖାଏଁ। ମୁଇଁ ବନାବାଟା ସତ୍ ଏ, ବାକି ମୁଇଁ ବହୁତ କମ୍ ଖାଏସି। ଆରୁ ଯେ ଯଦି ମତେ ଭୋକ୍ ଲାଗୁଥିବା ବେଲେ ମୁଇଁ କାଣା ଟିକେ ମିଠା ମୁଠି ଖାଇଦେସି, ନାହେଲେ ହେତେ ମିଠା ଜିନିଷ୍ ନାଇଁ ଖାଏଁ। ଆରୁ ବିସ୍କୁଟ୍ ଅଛେ, ପିଠା ଅଛେ, ଏନ୍ତା ସବୁ ନାଇଁ ଖାଏଁ, ମୁଇଁ ଟିକେ ଇଗ୍ନୋର କରସି। ଫେର୍ ବି ଦାଁତ୍ ଦରଦ୍ ହଉଛେ, ଏଖାନ୍ ନାଇଁ ଦରଦ୍ ହେବାର୍ ବୋଲି ନାଇଁ କହେଁ। ସକାଲୁ ଯଦି ବ୍ରଶ୍ କରବ ସନ୍ଧ୍ୟା ତକ୍ ଭଲ୍ ଲାଗୁଛେ, ସନ୍ଧ୍ୟାରେ ଲେକିନ୍ ବ୍ରଶ୍ ନାଇଁ ଘସବାର୍ ମୁଇଁ କଧରେଇକିନା ବଲ ତ। ତାପରେ କିନି ଅଂଶିକାକେ ଗୁଟେ ରୁଟି, ମାନେ ପୁଡ଼ି ଆରୁ ବିରି ବଡ଼ା ଗୁଟେ ଦେନି, ଆରୁ ଆୟୁକେ ଗୁଟେ ରଖିଦେଇଛେଁ ବଲ ତ। ତାପରେ ମୁଇଁ କିନି ମା ଏ ଯେହେତୁ ତ ଦୁଇ ଆଡ଼ୁ ଫିର୍ ମତେ ଖଣେ ଖଣେ ମିଲସି ବଲ ତ, ଆରୁ ମୁଇଁ ଠକି କରି ଖାଏସି, କାରଣ ଇମନକର୍ ନାଁ ହେସି ଆର୍ ମୋର୍ ଗାଁ ହେସି। ଯଦି କିନି ତିନ୍ଟା ଜିନିଷ୍ ଅଛେ କିନି, ତିନ୍ଟା ଯଦି ଧର ତିନ୍ଟା ଅଛେ ବିରି ବଡ଼ା, ହେଁ, ତ ମୋର୍ କାଣା ହେସି, ମୋର୍ କିନି ଦେଢ଼ ଫାଲ୍ ହେଇଯାଏସି, ଜାନିଛ, ଦୁଇ ଲୋକର୍ ଭିତରୁ ଖଣେ ଖଣେ ମୁଇଁ ଠକ୍ସି ଏକା ଠକ୍ସି। ଆମେ ଯଦି ତିନ୍ଟା ଅଣ୍ଡା ରାନ୍ଧମୁ ବେଲେ କିନି ଦୁଇ ଲୋକର୍ଟା ଖଣେ ଖଣେ ମତେ ମିଲସି। ମାନେ ଯେବେ ବି କିନି ଜାଣା ବି ହେଲେ ମତେ ଖଣେ ଖଣେ ନାଇଁ ଦିଅ ନା ବେଲେ ଧର୍ ହେନ୍ତା ହେଲେ ବୋଲସନ୍। ହେନ୍ତା ମୁଇଁ ଠକି ଖାଇଟା ଜାନିଛ। ତ ଇଟାର୍ ବି ଖାଇଦେନି। ଆରୁ ପହଲା କିନି ମୁଇଁ ଭାବୁଥିଲି ଯେ କିନି କାଣା ରାନ୍ଧମି ବୋଲିକରି, ତ ପହଲା ତ ପଖାଲ୍ ଟିକେ କରି ପକାଲି। ମୁଇଁ ଭାତ୍ କରବାର୍ ଥିଲା, ଲେକିନ୍ ପଖାଲ୍ କରି ପକାଲି ବୋଲ ତ। ଆରୁ ମୁଇଁ ମଟର୍ ଆଲୁ ରାନ୍ଧମି ବୋଲିଥିନି, ତାର୍ ପରେ କିନି ଫେର୍ ଭାତ୍କେ ଫେର୍ ମୁଇଁ ଗାଲି ଦେଲି। ଆଉ ଇନ ଯେନ୍ ଖିରି କାଲିରଟା ଥିଲା କିନି, ସେ ଖିରିକେ ଆଜ୍ ଗରମ୍ କରୁଛେଁ। କାଲି ଆୟୁ ବି ନାଇଁ ଖାଏଲା କି ଅଂଶୀ ବି ନାଇଁ ଖାଏଲା, ନନୀକେ ଟିକେ ବାଗି ଖାଲି ଦେଲି, ଆରୁ ନାଇଁ ଖାଇକି ବଚି ଯାଇଥିଲା। ତ ଇଛନ୍ ମୁଇଁ ସେଟାକେ ଚିନି ଟିକେ ଦେଇକରି, ପାଏନ୍ ଟିକେ ଦେଇକରି ଇଟାକେ ଗରମ୍ କରି ପକଉଛେଁ। ମୁଇଁ ଟିକେ ବାଗି ଖାଏମି ବୋଲ ତ, ଆରୁ ଇ ଦୁଇଟା ଫେର୍ ଖାଇବେ, ଭୁକେ ତ ହେଇଥିବେ ନା ଏଖା। ହେନ୍ତା ବି ସ୍କୁଲ ଛୁଟି ଏ ଆଜି ମକର ସଂକ୍ରାନ୍ତି ଲାଗି। ଆର୍ ସବୁ ମକର ମନକେ ମୋର୍ ମକର ସଂକ୍ରାନ୍ତିର ଶୁଭେଚ୍ଛା। ମୁଇଁ ସକାଲୁ ଆର୍ ସୋର୍ ନାଇଁ କରବାର୍ ନାଇଁ ମକର ସଂକ୍ରାନ୍ତି ବୋଲିକରି। ତ ହେଥିର୍ ଲାଗି ଆପଣମାନଙ୍କୁ ବି ନାଇଁ କହିଥିଲି। ତ ମକର ସଂକ୍ରାନ୍ତି ଥିଲା, ତ ସେମାନଙ୍କର ଛୁଟି ଥିଲା, ତ ଆମେ ମକର ସଂକ୍ରାନ୍ତିରେ ହେନ୍ତା କିଛି ବି ନାଇଁ କରି। ଆରୁ ମକର ସଂକ୍ରାନ୍ତିରେ ଲୋକମାନେ ଲିଆ ଲଡୁ, ତିଲ୍ ଲଡୁ, କାଁ କାଁ ଲଡୁ, ମୁଗଫୁଲି ଲଡୁ ମାନେ ବନାସନ୍। ମତେ ବି ଆଗ ମୁଇଁ ବି ବନାହେ ବଲ ତ, ଆରୁ ଆପଣମାନେ ଦେଖି ବି ଥିବେ। ଲେକିନ୍ ଏବେ କାଣା ହଉଛେ ଦେଖ, ଜିନିଷ୍ ପତର୍ ଟିକେ ନାଇଁ ହଉଛେ। ଆରୁ ଆଏଜ୍ ବି ବଜାର୍ ଯାଇଥିନି ଯେ କିନି ମୁଇଁ ଆନି ପକେଇଥିନି। ଇଟା ରାଜମା ଆନିଥିଲି, ଆରୁ କେଜିକେ କିନି 140 ଟଙ୍କା, ଅଧା କେଜିକେ କିନି 70 ଟଙ୍କା, ଆରୁ ପାଏ ଯଦି ଆନବ ବେଲେ କିନି 40 ଟଙ୍କା କେନୁ। କାଁ କରବ ହରିଆମାନେ ଯେନ୍ ବତରେ ଲୁଟୁଛନ୍ ଯେ। ତ ତାପରେ ମୁଇଁ ହେଟା ଅଧା କେଜି ରାଜମା ଆନି ପକାଲି। ମୁଇଁ କେବେ ବି ନାଇଁ ରାନ୍ଧବାର୍, ତ କାଲ୍‌କେ ରାଜମା ବନାମା, କେନ୍ତା ଲାଗ୍ସି ଯେ। ମୁଇଁ ତ କେବେ ବି ନାଇଁ ଖାଏବାର୍ ବଲ ତ, ଫାର୍ଷ୍ଟ ଟାଇମ୍। ଆଉ ଇଟା ମଟର୍ ଚନା ପାଏ ଆନଲି, ଆର୍ ତାରପରେ ଲିପଷ୍ଟିକ୍ ଦୁଇଟା ଆନଲି ମୋର୍ ଲାଗି। ଆରୁ ମଟର୍ ଚନା ପାଏ ବାଗି ପାତଲ୍ ଘଣ୍ଟା 2 କେଜି ଆରୁ କିଛି ବି ନାଇଁ ଆନଲି ମୁଇଁ, ପଇସା ଫିରି ଆନଲି ବଲ ତ। ଯେ ମତେ କିନି ଆନବାର୍ ଥିଲା ବିରି ଦାଏଲ୍, ଆରୁ ସେଟା କିନି ଭଲ୍ ବନସି ବୋଲିକରି ଗଲା ବଜାରେ ଗୁଟେ ଲୋକ୍ କହୁଥିଲା ବଲ ତ, ଗୁଟେ ମେହେଜିଟେ। ତ ମୁଇଁ କିନି ଆନମି ବୋଲିଥିଲି ବଲ ତ, ଆରୁ ଫେର୍ କିନି ମୋର୍ ପାଖେ ପଇସା ନାଇଁ ହେଲା, ଆରୁ ମୁଇଁ ଆକାଉଣ୍ଟରୁ ବି ନାଇଁ ଉଠାଲି। ସେନ ଫୋନ୍ ପେ ହେବା ହେଲେ କହବେନି ଯେ, ସେନ କହିଲେ ଯେ ନାଇଁ ହୁଏ ଫୋନ୍ ପେ, ଏନ୍ତା କିଛି ବି ନାଇଁ ହୁଏ ବେଲାକେ। ତାପରେ ହେନ୍ତା ହେଲେ ମୁଇଁ ଆର୍ ବଜାର୍କେ ଆସ୍ଲେ ନେଇ କରି ଯିମି ବେନି, ମାନେକ୍ ବାଗି ଆନମି ବଲ ତ ଦାଏଲ୍ ଏଖା। ଆରୁ ଗୁଲାଟା ଆନଲେ କିନି 110 ଟଙ୍କା ପଡୁଛେ, ଆରୁ ଦାଏଲ୍ଟା ଆନଲେ କିନି 120 ଟଙ୍କା ପଡୁଛେ। ତ ହେଥିର୍ ଲାଗି ମୁଇଁ ଆର୍ ବଜାର୍କେ ଆନମି ବେନି। ଆରୁ ଇଟା ଖିରି ଟିକେ ଗରମ୍ କରି ପକାନି, ମୁଇଁ ଟିକେ ଖାଇ ପକାସି। ଭୁକର୍ ମାଡ଼େ ମୋର୍ ଜୀବନ୍ ଯାଉଛି ନା ରେ ବୁଆ, ନାଇଁ କହନା। ଆରୁ ତ କାଲି ଚିନି ଟିକେ କମ୍ ଲାଗିଥିଲା। ଚିନି ନାଇଁ ଥିଲା ଆମର୍ ଥି, ତ ଚିନି କମ୍ ଦେଇଥିନି ବେଲକେ ଚିନି କମ୍ ହିଁ ଲାଗିଥିଲା। ତାପରେ କିନି, ଇନ ପଖାଲ୍ ଟିକେ କରିଦଉଥିଲି, ଆରୁ ନାଇଁ ହେଇଥିଲା ତାଲି ପଖାଲ୍ ବଲ ତ ସାଇଡ଼୍ରେ ହେଟା ଉତରେଇ ଦେନି। ଆର୍ ଭୋକ୍ ସୁଲି ମାରଲା ବେଲକେ କାଏଁ କରସ କହ। ତ ତାପରେ ମୁଇଁ ଖାଇ ପକାଲି। ଖାଇ ସାରଲା ପରେ କିନି ମୁଇଁ ଭାତ୍କେ ଗାଲି ଦେଲି ବଲ ତ, ପଖାଲ୍ କରି ସାରିଥିନି ନା, ଫେର୍ ସେଟାକେ ଫେର୍ ଗାଲି ଦେନି, କାରଣ ମତେ କିନି କରବାର୍ ଥିଲା ପାତଲ୍ ଘଣ୍ଟା ଖଟା କରବାର୍ ଥିଲା। ତ ହେଥିର୍ଲାଗି ପହଲା ତ ପଖାଲ୍ କରିଥିନି, ଫେର୍ କିନି ନାଇଁ ଖଟା କରମି ବେଲେ କେନ୍ତା ଖାଇମି ବେନି, ଫେର୍ ମୁଇଁ ଭାତ୍ ବି ଗାଲି ଦେନି। ସେ ପଖାଲ୍ ଥଣ୍ଡା ହେଇ ଆସୁଥିଲା ନା, ଆରୁ ଜାନିଛ, ନିଥରିଲେ ନିଥରୁ, ନାଇଁ ନିଥରିଲେ ନାଇଁ ନିଥରୁ ବୁଆ, ମତେ କାଁ ବେନି, ଆରୁ ତାପରେ ହେଟା କରିଦେନି। ତ ଇନ ପିଆଜ୍ ଆର୍ ମିର୍ଚା ଦେଇଦେଲି। ତାପରେ କିନି ମତେ କିନି ନନୀର୍ ମା ଡାକ୍ ଦେଲେ ଯେ ଖଟା ଭେଜା, ଯେନ୍ଟା ଭୁରି ଭେଜା ନାଇଁ କେଁ, ହେଟା ଖଟା ବନାଲେ ବହୁତ ସ୍ୱାଦ୍ ଲାଗ୍ସି ବଲ ତ। ଆରୁ ମୁଇଁ ବି ଆଜ୍ ବନେଇଥିଲି। ତ ଇଟା ଭେଜାକେ କିନି ଡଣ୍ଠଲ୍ ମାନେ ସବୁ ଲଟକି ଥିଲା, ତ ହେଟାକେ ହିଟେଇ ଦେବାର୍ ଟାଇମ୍ ଭିତରେ ଇଆଡ଼େ ମୁଇଁ ଯେନ୍ ପିଆଜ୍ ଆର୍ ମିର୍ଚାକେ କରି ଭାଜି ଦେସି। ବସ୍ ଖଟା ଟିକେ ବନାମି, କିଛି ବି ନାଇଁ, ଝଟପଟ ଜିନିଷ୍ ଇଟା ହିଁ ବନସି, ଆର୍ କିଛି ଜିନିଷ୍ ନାଇଁ ବନେ। ଆଲୁ ଟିକେ ଭାଜିଥିଲେ ବି ହେଇଥିତା, ଲେକିନ୍ ମୁଇଁ ନାଇଁ ଭାଜି ନା, ଇଟା ହିଁ କରମି ନା ବୁଆ। ଆରୁ ପୁରା 1 ବାଜି ଯାଇଥିଲା ନା, ଆର୍ ଭୋକ୍ର ମାଡ଼େ ଜୀବନ୍ ଯାଉଥିଲା ନା, ତ ହେଥିର୍ଲାଗି ମୁଇଁ ଆର୍ କିଛି ବି ନାଇଁ କଲି। ପୁରା ତରବର୍ ତରବର୍ ହେଇକରି କରି ପକାନି ବଲ ତ, ଜଲ୍ଦି ଜଲ୍ଦି ଥି କାମ୍ ସାରିଦେନି। ଆଜି କିନି ମୋର୍ ସବସ୍କ୍ରାଇବର୍ ଜଣେ କିନି ମାନେ ସେ ଦାଦାର୍ ଥି ଫୋନ୍ କରିଥିଲେ ବଲ ତ, ଆରୁ କଥା ହେଲେ ମତେ ବହୁତ ଖୁସ୍ ଲାଗଲା। Thank you so much. ବେଲେ ଦେଖ, ମୋର୍ ନମ୍ବର୍ ତ ମୁଇଁ ଦେଇ ନାଇଁ ପାରୁଛେଁ ବଲ ତ, କାରଣ ମୋର୍ ପାଖେ ଗୁଟେ ହିଁ ନମ୍ବର୍ ଅଛି, ଆରୁ ଯଦି ସେ ଗୁଟେ ନମ୍ବର୍ ଏଖା ନାଇଁ ପୁରା ମାନେ ଭାଇରାଲ୍ ହେଇଯିବା ବେଲେ ଯେ ବୁଝି ପାରୁଥିବେ, ମୋର୍ ସବୁଥି ସେ ଗୁଟେ ହିଁ ନମ୍ବର୍ ଅଛି, ତ ମୁଇଁ ସେଟାକେ ବନ୍ଦ ବି ନାଇଁ କରିପାରେଁ। ତ ହେଥିର୍ଲାଗି ଟିକେ ନମ୍ବର୍ ଦେବାର୍ ଲାଗି ଟିକେ ମୁଇଁ ଘୁଚପିଚ୍ ଘୁଚପିଚ୍ ହେସିଁ ବଲ ତ, ଲେକିନ୍ ମୋର୍ ନମ୍ବର୍ ନାଇଁ ନା ଯେ କାଁ ହେଲା, ବାକି ଇନଷ୍ଟାଗ୍ରାମ୍ ଅଛି, ଆପଣମାନେ ମେସେଜ୍ କରବେ। ଆର୍ ଇନ ମତେ କହିଦେବେ ଯେ ମୁଇଁ ଅମକ ଆଇଡିରେ ତମକୁ ମେସେଜ୍ କରିଛେଁ, ଟିକେ ଦେଖବ ବୋଲିକରି ବଲ ତ। ଯେନ୍ ମାନେ ବି ମୋର୍ ମେଲ୍ରେ ବି ମେସେଜ୍ କରସନ୍ ବେଲେ କିନି, ସେମାନେ ବି ମତେ କହିଦେବେ ଯେ ମୁଇଁ ସେ ଅମକ କି ଢିମକ ବୋଲି, କାରଣ ମୁଇଁ ୟୁଟ୍ୟୁବ୍ରେ ହିଁ ଚିହ୍ନିଛେଁ, ଆରୁ ବାକି ତ କିଛିରେ ଚିହ୍ନବାର୍ ନାଇଁ, ତ ହେଥିର୍ ଲାଗି କହୁଛେଁ ବଲ ତ। ବାକି ବଜାର୍ ବୁଲା ମଜା ମାନେ ଖଜା ଖିଆ ବାଗି କଥା ଏ ଜାନିଛ। ମୁଇଁ ଆଗ କିନି ଆମର୍ ଘରେ ଥିଲା ବେଲେ ବି ବଜାର୍ ନାଇଁ ଯାଉଥିନି, ଇନ ବି ନାଇଁ ଯାଉଥିନି। ଏବେ ତ ପଲେଇ ଯାଏସି ବଲ ତ। ଦେବ୍ ଆଜି ଫୋନ୍ କରିଥିଲେ, ଆର୍ କାହିଁ ଯାଉଛ, କାଏଁ କରୁଛ? ତ ପଇସା ପଠେଇ ଦିଅ, ବଜାର୍ ଯାଉଛେଁ ବେନି। ପଚ୍ କରି ଫୋନ୍ କାଟିଦେଲେ, ଆର୍ ଫୋନ୍ କଲେ ବି ରିସିଭ୍ ନାଇଁ କରି, କାଏଁ କରବ କହ ଏନ୍ତା ଲୋକକେ। ତ ଆମର୍ ଗଛରେ ଧନିଆ ପତର୍ ଅଛେ, ତ ମୁଇଁ ଏଥର ଧନିଆ ପତର୍ ନାଇଁ ଆନଲି ନା। ପାତଲ୍ ଘଣ୍ଟା ବି କିନି 2 କେଜି ମୁଇଁ ଅଲରେଡ଼ି ଅଛେ ବଲେ ତ ପାତଲ୍ ଘଣ୍ଟା ଫେର୍ ବି 2 କେଜି ଆନି ପକେଇଛେଁ, କାରଣ ଆର୍ ବଜାର୍କେ ମେହେଙ୍ଗା ହେଇ ହିଁ ଯିବା। କାରଣ ଗୁଟେ ବଜାର୍ ତକ୍ ତ ସାମାନ୍ ପତର୍ ଥିବା ବେଲକେ ଶସ୍ତା ହେବା ହେ କିନି, ଖୋବ୍ ଟେ ବାହାରୁଛି ବେଲକେ। ତ ବସ୍, ଆରୁ ଇନ ଧନିଆ ପତର୍ ଟିକେ ଦେଇଦେଲି, ତାପରେ କିନି ରେଡି ପାତଲ୍ ଘଣ୍ଟା ଚଟନି। ଆରୁ ମୁଇଁ ଟିକେ ଆଜ୍ କିନି ପୁରା ଖଟା ପୁରା ପାଏନ୍ ବାଗି ନାଇଁ କରା। ଦେବକେ ପାଏନ୍ଟା ଭଲ୍ ଲାଗ୍ସି, ତ ମତେ ପୁରା ମାନେ ଗାଟୁଆଟା ଭଲ୍ ଲାଗ୍ସି। ତ ମୁଇଁ ମୋର୍ ହିସାବରେ ବନାମି, କାରଣ ଇମାନେ ତ ହେ ନାଇଁ ନା, ହେ କିନି। ତ ତାପରେ କିନି ନ ଭାତ୍ ଆରୁ ଖଟା, ତ ମତେ ଭୋକ୍ ଲାଗୁଥିଲା। ଭୋକ୍ ଲାଗଲା ବେଲକେ କିନି ଜାଣା ସଙ୍ଗେ ବି ସଟ୍ ସଟ୍ ଭାଗି ଯାଏସି। ତ ଭିଡ଼ିଓଟାକେ ମୁଇଁ ଇନ ପୁରା ଏଣ୍ଡ କରୁଛେଁ। ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ରେ। ବହୁତ ଛୋଟିଆ ଭ୍ଲଗ୍ଟେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କନି। ଆଶା ଯେ ଭଲ୍ ଲାଗିଥିବା।